ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୁ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ଆଉ ଆଜ୍ ତ ହଉଛି ହୋଲି। ହୋଲି ବେଲେ ଆଜ୍ ମହାପ୍ରଭୁକେ ଫଗୁ ଖେଲାବେ, ତାପରେ ଯାକି ଫିର୍ ଯେନ୍ଟା ହେବା, ତାପରେ କାଲ୍କେ ରଙ୍ଗ ଖେଲବେ। ତ ଆମେ ବି କାଲ୍କା ରଙ୍ଗ ଖେଲମା। ତ ସେଥିର୍ଲାଗି ବୋଲି ସମସ୍ତଙ୍କୁ ମୋର୍ ତରଫରୁ ହ୍ୟାପି ହୋଲି। ଆଉ ଆଜ୍ ମୁଇଁ କାଣା କାଣା କର୍ମି ଯେ ଆପଣମାନଙ୍କୁ ଦେଖାମି। ଆଉ ଆଜ୍ ତ ହଉଛି ପୁନି ବେଲେ, ପୁନିରେ ତ ଜାନିଛନ୍ ଆପଣମାନେ ଯେ ମୁଇଁ ଘରେ ସତ୍ୟନାରାୟଣ ପୂଜା କରସି। ତ ଇହାଦେ ସତ୍ୟନାରାୟଣ ପୂଜା ହେବା, ତାପରେ ଫେର୍ ପଛେକା ମହାପ୍ରଭୁଙ୍କର୍ନୁ ଯେନ୍ଟା ମାନେ ଇଟା ରଙ୍ଗ ଖେଲାର ପୂଜାଟା କରି, ଫଗୁ ଫୁଗା ସେଟା ଏଟା କରିକି ଯେନ୍ ପୂଜା କରସନ୍, ହେନ୍ତା ପୂଜା କର୍ମି। ଆଉ ଆପଣମାନେ ପୂଜା କରସନ୍ କି ନାଇଁ ଯେ କମେଣ୍ଟ କରିକିରି ବତାବେ। ତ ଠିକ୍ ଅଛେ, ଚାଲୁନ୍ ଯିମା ଆଗକେ, ଭିଡ଼ିଓକେ ଦେଖୁଥନ୍, କଣ୍ଟିନ୍ୟୁ କରୁନ୍। ତ ପୂଜାଟା ମୁଇଁ ସବୁ ରେଡ଼ି କରି ସାରିଲିନ, ଆଉ ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ। ଆଉ ପୂଜା କରବାର୍ ଲାଗି ନାଇଁ ଆସବାର୍ ତାଲି, ପୂଜା କରି ଆସଲେ ପୂଜା କରବେ। ତ ମୁଇଁ ସବୁ ପୁରା ରେଡ଼ି କରିଦେଇଛେଁ। ତ ଦେଖୁନ୍, ବ୍ୟାକ୍ କ୍ୟାମେରା କରିଦଉଛେଁ। ଇଟା ଦେଖୁନ୍, ସବୁ ପୁରା କାଢ଼ି କୁଢ଼ା ଦେଇଛେଁ, ଇଟା ମାନେ ଯେନ୍ ଅଢ଼ିଆ ଦେସନ୍ଟା। ଆଉ ତାପରେ ହେଟା ପୂଜା କରବାର୍ ଭୋଗ୍ ଇଟା କରାହେଇଛେ, ଆଉ ଭୋଗ୍ ବି ବନେଇକିରି ସବୁ ଏନୁ ଥୁଇ ଥୁଆ ଦେଲିନ, ଇଟା ସଜ୍ କରିଦେଲିନ, ପୁରା ରେଡ଼ି ହେଇଗଲାନ। ଆଉ ଇଟା ଦୀପ ଦୁପା ବି କରିଦେଇଛେଁ। ଆଉ ଇଆଡ଼େ ହେଲା ଇଟା ଫୁଲ୍ ଫୁଲା ଇଟା ସବୁ ରେଡ଼ି କରିଦେଇଛେଁ। ତ ଆସଲେ ଇହାଦେ ପୂଜା କରବେ। ତ ଇଆଡ଼େ ଦେଖୁନ୍, ଆମର ଆଜ୍ଞା ବି ରେଡ଼ି ହେଇଗଲେନ ପୂଜା କରବାର୍ ଲାଗି। ମୁଡ୍ ଗାଡ଼ିରେ ଠିଆ ହେଇଛନ୍। ତାପରେ ରନ୍ଧାବଢ଼ା କର୍ମା ଇହାଦେ, ଅରୁଆ ଭାତ୍ ରାନ୍ଧ୍ମି ଆଉ କାଣା କାଣା ତୁନ୍ ତୁନା ଟିକେ ରାନ୍ଧ୍ମି। ତ ରନ୍ଧାବଢ଼ାରେ କିଛି ନୁହେଁ ସଜ୍ କରା, ପୂଜାଟା ଆଘ କରିଦଉଥିଲି। ତ ଠିକ୍ ଅଛେ, ଦେଖୁନ୍ ରନ୍ଧାବଢ଼ା କାଣା କାଣା କର୍ମି, କରି ସାରିଲେ ଫେର୍ ମୁଇଁ ଆପଣମାନଙ୍କୁ ଦେଖାମି। ତ ମୁଇଁ ଗୁଡ଼ି ଛଡ଼େଇ ସାରିଲିନ ଆଜକା, ଆଉ ଇହାଦେ ଇଟା ମାନେ ପୂଜା କରି ସାରିଲିନ, ଦେଖୁନ୍ ଆପଣମାନଙ୍କୁ ଦେଖେଇ ଦଉଛେଁ। ଇଟା ଦେଖୁନ୍, ଇଟା ସବୁ କରି ସାରିଲିନ। ଆଉ ଫଗୁରେ ସେଟା ଇଟା ମହାପ୍ରଭୁଙ୍କୁ ଟିକା ଟୁକି ଲଗେଇକରି ପୂଜା କରସନ୍ ଯେନ୍ଟା, କରି ପୁରା ସାରିଛେଁ। ଆଉ ଇନଟା ଇହାଦେ ତ ସାରିଲି। ତ ତାପରେ ସତ୍ୟନାରାୟଣ ପୂଜା ଯେନ୍ ହେସି ସେଟା ନୁହେଁ କରବାର୍ ତାଲି, ନୁହେଁ ଆସନ୍ ପୂଜା କରି, ଆଜ୍ ଲେଟ୍ ହେଇଗଲାନ, ନାଇଁ ଆସବାର୍ ତାଲି। ସଞ୍ଜି। ଦର୍ପଣ ଦେଖି ଦେଖି ମାଖବୁ, ଦର୍ପଣ ଦେଖି ଦେଖି ମାଖବୁ। ହେଲା। और क्या बोलेंगे? नहीं यार, क्या हो, क्या हो? ଦେଖ ଆମର ଫଗୁ ମୁକାବଲା। କେତେଟେ ଲଗେଇ ଦେଇଛ। ଆର୍ ବାବୁକେ ଦେଖ, ଫଗୁ ମଖା କେନ୍ତା ମାଖିଛେ। କେଁ ହେଲା ଯେ? ଦେଖୁନ୍ ଆଜ୍ଞା କେନ୍ତା ଟିକା ମଖେଇଛନ୍ ଯେ। ପୂଜା ପୂଜି ତ ସରିଗଲା। ଆଉ ତାପରେ ଇହାଦେ ଇଟା ପୂଜା ସାମାନ ଯେନ୍ ଯେନ୍ଟା ଅଛେ ଉହଲେଇ ଯିବେ, ତ ଇଟା ମୁଇଁ ବାଲ୍ଟିରେ ଭରି ଦେସି। ତ ଫେର୍ ଆଗକେ କଥା ହେମା, ଠିକ୍ ଅଛେ। ତ ଦେଖୁନ୍ ଇଟା ସବୁ ଉହଲେଇ ଯିବେ। ତ ପୂଜା ସରିଗଲାନ ବେଲେ ଇଟା ସବୁକେ ଭରି ଦଉଛେଁ ଟିକେ। ଆଉ ପୂଜା ତ ସରିଗଲାନ, ଆଉ ପୂଜାରୀ ବି ଗଲେନ, ତ ଇଟା ଭରି ଭୁରା ଦେସି ଜଲ୍ଦି କରୁଛେଁ। ଫେର୍ ଠିକ୍ ଅଛେ, ଆଗକେ ଫେର୍ କଥା ହେମା। ଇହାଦେ ଭୋଗ ଖାଏମା ଇଟା। ପୂଜା ସରଲାନ। ଆଉ କେତେ ଗରମ ଲାଗୁଛେ, ପଙ୍ଖା ବି ଚଲେଇ ଦେଇଛେଁ। ଶୁଭୁଛେ କି ନି ଯେ କିଏ ଜାନିଛେ। ଆଉ ଆଜ୍ଞା ଯାଇଛନ୍ ଉହଲେଇ। ଉହଲେଇ କରି ଆଇଲେ ଫେର୍ ଭାତ ଖାଏମା। ଆଜ୍ ଅରୁଆ ଭାତ ତୁନ୍ ରାନ୍ଧିଛେଁ। ତ ଆଜ୍ ଅରୁଆ ଭାତ ରାନ୍ଧିଛେଁ, ଆଉ ଇଟା କାଣା କାଣା ରାନ୍ଧିଛେଁ ଦେଖୁନ୍। ଇଟା ଟମାଟର ଖଟା କରିଛେଁ, ଇଟା ଶୁଖା ଶୁଖା କରି ଖଟା କରିଦେଇଛେଁ। ଆଉ ତାପରେ ଇଟା ମୁଗ୍ ଦାଲ୍, ଆଉ ଇଟା ଏଥି ଟିକେ ନାଇଁ ଦିଶବାର, ବ୍ୟାକ୍ କ୍ୟାମେରା କରିଦେସି। ଆଉ ଇଟା କଦଲୀ ଭଜା, ଆଉ ଇଟା ଭାତ। ରନ୍ଧା ସରିଗଲା, ହେତ୍କି ଆଜ୍ ବନେଇଛେଁ, ଆଉ କିଛି ନାଇଁ ବନେଇ। ଇଟା ଦେଖୁନ୍ ଫଗୁ ଇଟା ନେଇକିରି ପୂଜା କରବାର୍ ଲାଗି ଯାଉଛନ୍। ଆଉ ଇହାଦେ ସନ୍ଧ୍ୟା ଟାଇମ୍ରେ ଇଟା ହରିହର ଭେଟ୍ ହେବା। ତ ମହାପ୍ରଭୁ ମନ୍ଦିରରୁ ଯିବେ, ନେଇକିରି ଯିବେ ମହାପ୍ରଭୁକେ, ଆଉ ତାପରେ ସିଆଡ଼ୁ ଶିବ ମନ୍ଦିରରୁ ଆସବେ, ଆଉ ତାପରେ ମଝିରେ ଦୁଇ ଜଣଙ୍କର ଭେଟ୍ କରବେ। ତ ଇଟା ଦେଖୁନ୍ ବାହାରି ଗଲେନ ମନ୍ଦିରରୁ, ଇଟା ଜଗନ୍ନାଥ ମନ୍ଦିରର ସାମ୍ନାରେ ଅଛନ୍। ତ ମହାପ୍ରଭୁ ଇଟା ଧରିକିରି ବାଟେ ଠିଆ ହେଇଛନ୍। ତାପରେ ଇଟା ନେବେ ଗାଁ ଅଧା ମଝିକେ ଟିକେ, ତାପରେ ସେନୁ ଭେଟ୍ ପଡ଼ବେ। ତାପରେ ଫେର୍ ପୁରା ଗାଁ ସାରା ସବୁଆଡ଼େ ବୁଲାବେ। ଆଉ ସଭେ ଗୋଡ଼ ମାନେ ଧୁଇସନ୍ ମହାପ୍ରଭୁଙ୍କର୍। ତ ଇଟା ଦେଖୁନ୍, ସଭେ ବାହାରଲେ ନ, ଇଟା ଠିଆ ହେଇଛନ୍। ତାପରେ ଇଟା ଯାଉଛନ୍ କୀର୍ତ୍ତନ କରତେ ଗାଁ ଭିତର ଆଡ଼େ। ତାପରେ ଇଟା ଆସିଗଲେ ଗାଁ ମଝିକେ, ଆଉ ଇନୁ ଇହାଦେ ତାପରେ ଦୁଇ ଜଣଙ୍କର ଭେଟ୍ କରାବେ, ହରିହର ଭେଟ୍ ହେବା ଇଟା। ତ ଇଟା ଦେଖୁନ୍, ଇଆଡ଼ୁ ଇଟା ଆନିକିରି ଆସଲେ ନ, ତାପରେ ସିଆଡ଼ୁ ଫେର୍ ଆନବେ, ଆଉ ଦୁଇ ଜଣକୁ ଇନୁ ବସାବେ, ଆଉ ତାପରେ ତାକର୍ ଭେଟ୍ କରବେ, ଆଉ ତାପରେ ଫେର୍ ଗୁଟେ ଥି ନେଇକରି ହିଁ ସବୁଆଡ଼େ ଗାଁ ସାରା ବୁଲାବେ। ଦୁଇ ଜଣକୁ ଗୁଟେ କରବେ ଆଉ ଗୁଟେ ନେଇକରି ଖଟଲିରେ ବସେଇକରି ସବୁ ମହାପ୍ରଭୁକୁ ନେଇକରି ତାପରେ ଗାଁ ସାରା ବୁଲେଇ ଯିବେ। ଆଉ ଟିକେ ଜଲ୍ଦି କରବାର୍ କଥା, ଆଉ କରସନ୍ ବି, ଆଉ ଟିକେ ବନେ ଲେଟ୍ ହେଇଗଲାନ ବି। ତ ଇଟା ଦେଖୁନ୍, ମହାପ୍ରଭୁ ସିଆଡ଼ୁ ଧରିକରି ଆଇଲେ। ଶିବ ମନ୍ଦିର ଆଡ଼ୁ ହେଟା ଆନଲେ। ତାପରେ ଦେଖୁନ୍, ଇହାଦେ ଇଟା ଦୁଇ ମହାପ୍ରଭୁର ଖଟଲି ମାନକୁ ଥୁଇଛନ୍ ଆଉ ପୂଜା କରାହଉଛି ଇଟା। ତାପରେ ଇନୁ ପୂଜା ପୂଜି ଇହାଦେ କରବେ, ଆଉ ତାପରେ ଫେର୍ ଦୁଇ ଜଣକୁ ବୁଲାବେ। ଆଉ ସଭେ ଇଟା ଦେଖୁନ୍, ଫଗୁ ମଖାମୁଖି ହଉଛନ୍। ଆଉ ଆଏଜ୍ ତ ହେନ୍ତି ଫଗୁ ଖେଲସନ୍, କାଏଲ୍କା ଯାକି ରଙ୍ଗ ଖେଲବେ। ତ ଇଟା ମହାପ୍ରଭୁଙ୍କର ସାଙ୍ଗେ ପହେଲାରୁ ଫଗୁ ଖେଲ୍ ହେସି, ତାପରେ ଯାକି ଫେର୍ ରଙ୍ଗ ଖେଲା ହେସି। ତ ଘର୍ ମାନକୁ ତ ସକାଲେ ଆମେ କରି ସାରିଛୁଁ। ଆଉ ଇହାଦେ ଇଟା ସନ୍ଧ୍ୟା ଟାଇମ୍ରେ ମହାପ୍ରଭୁଙ୍କୁ ଇଟା ବୁଲା ହଉଛେ, ମହାପ୍ରଭୁଙ୍କର ସାଙ୍ଗେ ଫଗୁ ଖେଲ୍ ହେବା ଇଟା ହଉଛେ। ତ ଦେଖୁନ୍, ଦୁଇ ମହାପ୍ରଭୁ ଗୁଟେ ଥି ବସାଲେ ନ। ତାପରେ ଇଟା ହେ ପରାରେ ଯିଏ ଯିଏ ଅଛନ୍ ପାଖେ ସଭେ ପୂଜାପୂଜି କରୁଛନ୍ ଇନୁ ଇଟା। ଆଉ ଲାଷ୍ଟ ଆଡ଼େ ଯାକି ହିଁ ଆମର୍ ଆଡ଼େ ଆନସନ୍। ଆମର୍ଟା ଅଲଗା ପରା ଏ, ତ ଇଟା ମହାପ୍ରଭୁ ଗୁଡ଼ି ସିଆଡ଼କେ ଇଟା କରୁଛନ୍ ସବୁଆଡ଼େ। ପୂଜା ସରିଗଲା, ତାପରେ ଇଟା ଗାଁ ସାରା ସବୁଆଡ଼େ ବୁଲସନ୍। ତ ଇଟା ଦେଖୁନ୍, ସଭେ କେନ୍ତା ପୁରା ଫଗୁ ମାଖିଛନ୍। ଆଉ ଇଟା ଆମର୍ ଆଜ୍ଞା ଭିଡ଼ିଓ କରୁଥିଲେ, ତ ଇଟା ନିଜେ ବି ଦେଖୁନ୍ କେନ୍ତା ପୁରା ମୁହଁ ସାରା ମାଖି ଦେଇଛନ୍ ଯେ ମଖାମୁଖି ହେଇଛନ୍ ସଭେ। ତ ଇଟା ଆଜ୍ଞା ଭିଡ଼ିଓ କରୁଥିଲେ, ତ ଛୁଆକେ ଦେଖୁନ୍ କେନ୍ତା ସେ ପୁରା ଷ୍ଟାଚୁ ଭଲିଆ ଠିଆ ହେଇଯାଇଛେନ ଭିଡ଼ିଓ କରୁଛନ୍ ବୋଲି। ତାପରେ ଦେଖୁନ୍, ଛୁଆମାନେ କେନ୍ତା ଘଣ୍ଟ ଶଙ୍ଖ ବଜଉଛନ୍। ଆଉ ଇହାଦେ ଫେର୍ ବି ସେ କ୍ୟାମେରାକେ ଦେଖୁଛେ ନ, ଡଗୁ ଡଗୁ ଦେଖୁନ୍। ତ ସବୁଆଡ଼େ ହେଟା ବୁଲି ବୁଲା ସାଇଲେ, ଲାଷ୍ଟକେ ତାପରେ ଇଟା ଆମର୍ ସାଇଡ୍‌କେ ଆଉଛନ୍। ତ ଇଟା ବାହାରେ ଆମେ ଠିଆ ହେଇଥିଲୁ, ତ ବାବୁ ଟିକେ ଇଟା ହିଆଡ଼ୁ ସେଟା କରିଦେଇଛେ ଟିକେ ଆସବାରଟା। ତ ଇଟା ଆସିଗଲେ, ମୁଇଁ ବହୁତ ବେଲୁ ବାଟ୍ ଦେଖୁଥିଲି ଆସବେ କେତେବେଲେ ବୋଲି। ଆଉ ଇଟା ବାଟେ ବସିଥିଲି ମୁଇଁ ସବୁ ସଜ୍ କରିକିରି। ତ ଦେଖୁନ୍, ମହାପ୍ରଭୁଙ୍କୁ ଆନିକିରି ଆସଲେ ଇଟା। ଆନି ଯାଇଥିଲ ତମେ? ମୋରଟା ଆଣିଲେ କାଲି। ତ ପାଏନ୍ ପୁନା ଏଟା ଢଲେଇକିରି, ଗୋଡ଼ ଧୁଇକିରି, ତାପରେ ଏଟା ମୁଇଁ ଜାଗର ଜୁଗରା ଜଲଉଛେଁ। ଆଉ ତାପରେ ଫୁଲ୍ ଚଉଲ୍ ସବୁ ଝିଟି ଝୁଟା ଦେଲି, ଆଉ ତାପରେ ଫଗୁ ବି ସେଟା ଇଟା କରିଦେଲି। ଆଉ ତାପରେ ସେମାନେ ଫଗୁ ଇଟା ଟିକେ ଫେର୍ ଦନାଥି ଦେଇଦେସନ୍। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡିଓକେ ଏତ୍କି ଥି ଏଣ୍ଡ କର୍ମା। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆଉ କମେଣ୍ଟ କରବାରଟା ବିଲକୁଲ ବି ନାଇଁ ଭୁଲବେ। ତ ଠିକ୍ ଅଛେ, ରହୁଛେ ମୁଇଁ, ନେକ୍ସଟ ଭିଡିଓରେ।